କତାର୍ କେ ଆଇଛୁ ଆର୍ କାହିଁ ଯିବୁ? ଆର୍ କାଇଛେ ମା ଶୁନବେ ବଏଲୁ? ଶୁନଲେ କାଁ କହ ତ ମାମୁ? ମା ବି ନି ଶୁନଲେ। ଶୁନିଥିଲେ କହିତି। ମା କେ ଡାକଲୁ, ମା ବି ନି ଶୁନଲେ। ନାଇଁ ଶୁନଲେ ଯେ କେନ୍ତା କଲେ ଶୁନବେ ମାମୁ? କେନ୍ତା କଲେ? ମନ ଧ୍ୟାନ ଦେଇକରି ଡାକଲେ ଶୁନବେ। ମନ ଧ୍ୟାନ ଦେଇ କରି ଟିକେ ଡାକଲେ ଯାଉ। ହେନ୍ତା ହେଲେ ମତେ ହରବର କରବ ନାଇଁ। କାଥି ଲାଗି କହୁଛେ ଜାନିଛ? କାଥି ଲାଗି ମା? ମୁଇଁ ହଉଛେଁ ବୁଢ଼ା ବୁଢ଼ୀ ଲୋକ୍। ଭଗବାନ ନିକେ, ବାବା ନିକେ, ମା ନିକେ ଆଇଛେଁ ବଲି ଆଇଛେଁ। ନାହେଲେ ଆର୍ କାଣା ଅଛେ ଗାଁ ଦେଖ। ଇସ୍, ରହ ତ ମା। ଆଗେ ମାମୁ। ମତେ କିଏ କହିଦେବା କେରେ ମା? ଯେ କହୁ ନାଇଁ କହୁ, ମା ତ ନାଇଁ ଶୁନବାର, ହଁ। ମା କେ ଡାକିଦେବି ନାଇଁ କାଁ? ମା କେ ଆର୍ ପାରେ ଡାକିଦେ। ଡାକିଦେସି। ଓଏ! ମାମୁ ଗୋ, ଏ, ହଁ। ହେ ମୋର୍ ମା ଗୋ। ଆଗୋ ଦେଖା ଦେ, ଡାକୁଛେଁ ତୋର୍ ଛୁଆଟେ। ଆର୍ ସାହା ହେବୁ ବଲି ଗୋ ତତେ ଡାକ ଦେଲି, ଇ ସାହା ହେବୁ ବଲି ଗୋ ତତେ ଡାକ ଦେଲି। ଇ କାଣା ଦେମି ତତେ ମୁଇଁ ଗରିବ ଗୁଟେ, କାଣା ଦେମି ତତେ ମୁଇଁ ଗରିବ ଗୁଟେ। ମା ଗୋ, ଆଗୋ, ଦେଖା ଦେ, ଡାକୁଛେଁ ତୋର୍ ଛୁଆଟେ। ମାମୁ ଗୋ, ସତେ ଶୁନବେ ତ ପିଲା? ଶୁନବେ, ଶୁନବେ। ଏ ମା ଗୋ, ଆଗୋ, ଦେଖା ଦେ, ଡାକୁଛେଁ ତୋର୍ ଛୁଆଟେ। ସାହା ହେବୁ ବଲି ଗୋ ତତେ ଡାକ ଦେଲି, ସାହା ହେବୁ ବଲି ଗୋ ତତେ ଡାକ ଦେଲି। କାଣା ଦେମି ତତେ ମୁଇଁ ଗରିବ ଗୁଟେ, କାଣା ଦେମି ତତେ ମୁଇଁ ଗରିବ ଗୁଟେ। ମା ଗୋ, ଆଗୋ, ଦେଖା ଦେ, ଡାକୁଛେଁ ତୋର୍ ଛୁଆଟେ। ମାମୁ ଗୋ, ଆଗୋ ଜନନୀ ଭଗିନୀ ତୁହି ଯେ, ସଂସାର କାରିଣୀ ମହାମାୟା ଗୋ, ସଂସାର କାରିଣୀ ମହାମାୟା। ଜନନୀ ଭଗିନୀ ତୁହି ଯେ, ସଂସାର କାରିଣୀ ମହାମାୟା ଗୋ, ସଂସାର କାରିଣୀ ମହାମାୟା। ମାନବ ସନ୍ତାନ ତୋର ଗର୍ଭୁ ଜନମ, ମାନବ ସନ୍ତାନ ତୋର ଗର୍ଭୁ ଜନମ। ଉଦ୍ଧରି ନେବୁ ମୁଇଁ ଥିଲେ ସକଟେ, ଉଦ୍ଧରି ନେବୁ ମୁଇଁ ଥିଲେ ସକଟେ। ମା ଗୋ, ଆଗୋ, ଦେଖା ଦେ, ଡାକୁଛେଁ ତୋର୍ ଛୁଆଟେ। ହେଦ୍ରେ ପିଲା, ତଥାପି ବି ନାଇଁ ଶୁଣୁଛନ୍ ଯେ। ଇ ମାକେ ମୁଇଁ କେତେ ଆଶା କରି ଆଇଛେଁ ଜାନିଛୁ? ଯଦି ମା ତାଙ୍କର କୋଳରେ ମତେ ଜାଗା ନାଇଁ ଦେବେ, ସାହା ନାଇଁ ହେବେ, ଏଡ଼େ ବଡ଼ ସଂସାର ମଧ୍ୟରେ ମୁଇଁ ଭାସି ଯିମି କାଁ ବୋଲୁଛେଁ ମାମୁ ଗେ। ସତ ଶୁନିବେ ତ? ଆର୍ ମାର୍ କୋଳଟା ଗୁଟେ କେନ୍ତା କୋଳ ଜାନିଛୁ ମାମୁ? ମାମୁ ଗୋ, ଆଗୋ ମା କୋଳ ଠାରୁ କୋଳ ନାହିଁ। ସମ ନ ହୋଇବ ଇ ମର୍ତ୍ତ୍ୟ ଭୂଇଁ ଗୋ, ସମ ନ ହୋଇବ ଇ ସ୍ୱର୍ଗ ଭୂଇଁ। କଳ ଠାରୁ କଳ ନାହିଁ। ସମାନ ହୋଇବ ଇ ମର୍ତ୍ତ୍ୟ ଭୂଇଁ ଗୋ, ସମାନ ହୋଇବ ଇ ସ୍ୱର୍ଗ ଭୂଇଁ। ଦୟା ରଖିଥିବୁ ଗୋ ଭୁଲି ନାଇଁ ଯିବୁ। ଦୟା ରଖିଥିବୁ ଗୋ ଭୁଲି ନାଇଁ ଯିବୁ। ଲେଖେ ଉଗ୍ରସେନ ଛୋଟ ପିଲାଟେ, ଲେଖେ ଉଗ୍ରସେନ ଛୋଟ ପିଲାଟେ, ମା ଗୋ, ଆ ଗୋ, ଦେଖା ଦେ, ଡାକୁଛେ ତୋର ଛୁଆଟେ। ମାମୁ, ଏନ୍ତେ ମୋର୍ କରମ୍ କେ କପାଲ ଫଟା କାଏଁ ବୋଲୁଛେଁ। କରମ୍ କେ କପାଲ ଫଟା। ଦେଖ ତ, ଆମର ଛୁଆକେ ଚୁନ୍ ନାଇଁ ହେଇଛେ। ହଁ। ଆଜକେ 3 ଦିନ ହେଲା, ଯେତେ ଉଷ କଷା କଲି, ହଁ। ଯେତେ ଦୋଲ ଦର୍ଶନ ଗଣେନ ବି ନାଇଁ ଛାଡୁଛେ, ତୁଇ କାଁ ଜାନିଛୁ? ମୁଇଁ? ହଇ। ମୁଇଁ ତ ବୈଦ କାମ କରସି। କାଁ କାଁ ଉଷ ଜାନିଛୁ ବତା ତ? କାଁ କାଁ ଉଷ ଜାନିଛୁ ଯେ? କାଁ କାଁ ଉଷ? ହଇ। ଭୁଇଲିମ୍। ଇ ଭୁଇଲିମ୍? ହଏ, ହେଟା ମୁଇଁ, 3 ଦିନ। ହେଟା ମୁଇଁ ବି ତ ଜାନିଛେଁ। ଆଁ? ମୁଇଁ ଛୁଆ ଜାନିକରି ଡେଡ୍ ଡେଡ୍ ଚାମ୍ବୁ ଦୁଦି ଚାମ୍ବୁ, ଡେଡ୍ ଡେଡ୍ ଚାମ୍ବୁ ଦୁଦି ଚାମ୍ବୁ ଦଉସିନି। ହେତି ଲାଗି ନାଇଁ। ଭନଭନା। କାଣା? ଭନଭନା। ଇ ଚୁନ୍ନା ଉଷ ଭନଭନା ବୋଲି ବି ଅଛେ। ହଏ ଗୋ। ତାକେ କେନ୍ତା କରି ପିଆବୁ? ପିଏଇ ଦେବୁ ତିନ୍ ଦନା। ବୋଲେ ପାରେ କେ ଛୁଆ ଡାଙ୍ଗ ବଲ। କାହିଁ ଡାଙ୍ଗ? ଦେଖ ନନା, ଇ କଅଁଲି ଛୁଆକେ ତିନ୍ ତିନ୍ ଦନା, ଚାର୍ ଚାର୍ ଦନା ପିଆଲେ ଛୁଆ ହେବା କାଁ ତୁମେ ମାନେ କହ? ଆର୍ ଛୁଆ ହଉଛେ, ତୋର କଥାବାର୍ତ୍ତା ସବୁ ତିନ୍ ଠିକିନିଆ ଯାଉଛେ, ଜାନି ପାରୁଛୁ? କେନ୍ଟା? ମୁଇଁ ହେ ଉଷ କଥା ଦେସି ରେ ମା। ଲୁକର ହିସାବରେ ଖାଲି ବୋଲଛୁ। ହେନ୍ତା ନାଇଁ ମାମୁ, କଥାରେ କହେସନ୍, ମାର୍ ଖୁଦ୍ କୁଣା, ବାପାର ସୁନା ମୁଡ଼ା, ମାର୍ ହିତୁ ଝି, ବାପ୍ ହିତୁ ପୁ। ଯେହେତୁ ମା ଦକ୍ଷିଣ କାଲି ଜଗତ ଜନନୀ ଆଜ ତକ୍ ଆମ ସାମନାରେ ଅଛନ୍। ଇ ମାକେ ଟିକେ ଡାକ ଦେଲେ ଶୁନବେ କାଁ ବୋଲଛେ, ମାମୁ ଗେ। ମତେ ଯେ ହେ ଘର ଭିତରର ମାକେ ଡକେଇ କରୁଛେ। ମା ତ ତାର ସକଲା ବେଟଲା ଥି ତାର ଟାଇମ ନାଇଁ ନ, ଆର୍ ମା କେନେ ଶୁନବେ? ଆଗ ଅଲଗିଟେ ହଉଛେ, ବିହା ହେଲ ନ? ଆଏଁ? ମା ଗୋ, ହେନ୍ତା ଦିଶୁଛନ୍ ଗୋ। ଯେ ମାମୁ ଗୋ, ହେତି ଲାଗି ମାକେ ଡାକିଦେମି ନି କାଁ? ମା କେନ୍ ଜାଗାରେ କେନ୍ ଅବତାରରେ ପୂଜା ପାଉଛି ଜାନିଛୁ ତୁଇ? ମୁଇଁ ଜାନିଥିଲି ହେଟା। ଅନେକ ଜାଗାରେ ଅନେକ ଅବତାରରେ ମା ପୂଜା ପାଉଛନ୍। ହଏ ଗୋ, ମୁଇଁ ହେତି ଯେ ମାକେ କେନ୍ତା କରି ଡାକଲେ ଶୁନବେ ବୋଲି ମୁଇଁ ଭାବି ବି ନାଇଁ ପାରୁଛେଁ। ଭାବି ନାଇଁ ପାରୁଛେଁ। ସେଥି ଲାଗି ମାମୁ ଗୋ, ଭାବ। ଏ ମା ଗୋ, ମା ଗୋ, ମା ଗୋ, ଦକ୍ଷିଣ କାଲି ମା। ଏ ଗମ୍ଭୀରାରେ ବସି ଅଛୁ ନାଇଁ ଶୁନୁ କାଁ? ଇ ଗମ୍ଭୀରାରେ ବସି ଅଛୁ ନାଇଁ ଶୁନୁ କାଁ? ଏ ତୋତେ କାଁ ବୋଲି ଡାକ ଦେମି ମା ଗୋ, ତୋତେ କାଁ ଫୁଲ ପୂଜା ଦେମି ମା ଗୋ। ଅଲଗିଟେ ହଉଛେଁ ଗୋ। ମୁଇଁ ପଲେଇ ନାଇଁ ଆଇଥିବ ବୋଲଥିନି। ହଏ ଗୋ ମାମୁ, ହେ ତୋତେ କାଁ ଫୁଲ ପୂଜା ଦେମି ମା ଗୋ, ହେ ତୋତେ କାଁ ବୋଲି ଡାକ ଦେମି ମା ଗୋ, ନାଇଁ ଜାନୁଛେଁ ତୋର ନାଁ। ହେ ମାମୁ ଗେ, ଏ ମା ଗୋ, ମା ଗୋ, ମା ଗୋ, ଦକ୍ଷିଣ କାଲି ମା, ଗମ୍ଭୀରାରେ ବସି ଅଛୁ ନାଇଁ ଶୁନୁ କାଁ? ମା ଗୋ, ମା ଗୋ, ମା ଗୋ, ଦକ୍ଷିଣ କାଲି ମା, ଗମ୍ଭୀରାରେ ବସି ଅଛୁ ନାଇଁ ଶୁନୁ କାଁ? ଏ ତୋତେ କାଁ ବୋଲି ଡାକ ଦେମି ମା ଗୋ, ତୋତେ କାଁ ଫୁଲ ପୂଜା ଦେମି ମା ଗୋ, ଆର୍ ନାଇଁ ଜାନୁଛେଁ ତୋର ନାଁ। ତୋତେ କାଁ ବୋଲି ଡାକ ଦେମି ମା ଗୋ, ତୋତେ କାଁ ଫୁଲ ପୂଜା ଦେମି ମା ଗୋ, ନାଇଁ ଜାନୁଛେଁ ତୋର ନାଁ। ଏତ୍କି ବେଲୁ ହେନ୍ତା ନାଇଁ ହେବୁ, ଦମ୍ ଧରବୁ। 2 ମାସକେ ଚିନ୍ତା କରବୁ ଆର୍ ଆଗକେ ବଢ଼ବୁ, ଜାନଛୁ କି ନି ମାମୁ? ମାମୁ ଗେ, ଏ ପୁତ୍ରର ବିନାଶ ଦେଖି ଗୋ ଜନନୀ, କେତେ ରୂପ କଲୁ ଧାରଣ, ମୋର୍ ମା ଗୋ, ଏ କେତେ ରୂପ କଲୁ ଧାରଣ। କାଲିକା, ଅମ୍ବିକା, ଭୈରବୀ, ଚର୍ଚ୍ଚିକା, ଅନେକ ତୋହର ନାମ, ମୋର୍ ମା ଗୋ, ଅନେକ ତୋହର ନାମ। ତୋହର ନାମ, ମୋର ମା ଗୋ, ଅନେକ ତୋହର ନାମ। ଆର୍ ଗୁହାରି କରୁଛେଁ ତତେ ସବୁନେ ଅଛୁ ଗୁପତେ। ଆର୍ ଗୁହାରି କରୁଛେଁ ତତେ ସବୁନେ ଅଛୁ ଗୁପତେ, ଖୁଲି ଖୁଲି ଗାଏଁ ଗାଏଁ। ଏ ତୋତେ କାଏଁ ବୋଲି ଡାକ୍ ଦେମି ମା ଗୋ, ତୋତେ କାଏଁ ବୋଲି ପୂଜା ଦେମି ମା ଗୋ, ଆର୍ ନାଇଁ ଜାନୁଛେଁ ତୋର୍ ନାଁ। ଏ ତୋତେ କାଏଁ ବୋଲି ଡାକ୍ ଦେମି ମା ଗୋ, ନାଇଁ ଜାନୁଛେଁ ତୋର୍ ନାଁ। ମାମୁଁ ଗୋ, ଏନ୍ତେ ଟିକେ ବି ନାଇଁ ଶୁନୁଛନ୍ ଦେଖ ତ ଯେ। କାଥି ଲାଗି କହୁଛେଁ ଜାନିଛ? କାଥି ଲାଗି? ଏ ମୂର୍ଖ ଜ୍ଞାନ ନାହିଁ ମୋର ଜ୍ଞାନ, ଡାକୁଛେଁ କେତେ ଆକୁଲେ, ମୋର ମା ଗୋ, ଡାକୁଛେଁ କେତେ ଆକୁଲେ। ନିଜ ଛୁଆ ବୋଲି ଆଦରି ନେବୁ ମା, ରଖିଥା ପନ ତ ତଲେ, ମୋର ମା ଗୋ, ରଖିଥା ପନ ତ ତଲେ। ଏ ମୂର୍ଖ ଜ୍ଞାନ ନାହିଁ ମୋର ଜ୍ଞାନ, ଡାକୁଛେଁ କେତେ ଆକୁଲେ, ମୋର ମା ଗୋ, ଡାକୁଛେଁ କେତେ ଆକୁଲେ। ନିଜର ଛୁଆ ବୋଲି ଆଦରି ନେବୁ ମା, ରଖିଥା ପନ ତ ତଲେ, ମା ଗୋ, ରଖିଥା ପନ ତ ତଲେ। ଆର୍ ଉଗ୍ରେ କରେ ନିବେଦନ, ତୋର ପାଦେ କୋଟି ଶରଣ। ଉଗ୍ରେ କରେ ନିବେଦନ, ତୋର ପାଦେ କୋଟି ଶରଣ, ଉଡ଼େ ତୋର ଯଶବାନା। ତୋତେ କାଏଁ ବୋଲି ଡାକ୍ ଦେମି ମା ଗୋ, ତୋତେ କାଏଁ ବୋଲି ପୂଜା ଦେମି ମା ଗୋ, ଆର୍ ନାଇଁ ଜାନୁଛେଁ ତୋର୍ ନାଁ। ତୋତେ କାଏଁ ବୋଲି ଡାକ୍ ଦେମି ମା ଗୋ, ତୋତେ କାଏଁ ଫୁଲ୍ ପୂଜା ଦେମି ମା ଗୋ, ନାଇଁ ଜାନୁଛେଁ ତୋର୍ ନାଁ। ମଲା ରେ। ଇଏ ମା, ତୁମର କାକା ଠାନୁ ବଡ଼ ଗୋ ମାତୃ। ହଏ ଗୋ କାକି। ହଏ, କାର ମା କାକି ବୋଲଛେ, ବଡ଼ ମା ନାଇଁ ବାଲୁ। ବେଡ଼ି ଲାଜୁଛେ ବାପା। ଯେ ମାମୁଁ, ଏନ୍ତି ଏନ୍ତି ସକାଲ ବେଡ଼ା ଗଲେ ବି ନାଇଁ ଶୁନନ କାଁ ସେ। ମୋର୍ ଛୁଆ ପିଲାର ଘର୍ ମୁଇଁ ଯାଉଛେଁ ନ। ଆର୍ ନାଇଁ ଶୁନଲେ କାଁ କରବୁ, ଦୁଗୁଣା ଲାଗ୍ସି। ଯାଅ ବା ଦାଦା, ଯିମା ଚାଲ୍। କାଁ ବୋଲଛୁ? ଆସ ତ, ଆସ, ଆସ। ମାଇଲା ରେ କାଲ ମୁହାଁ ଥ ତ। ଯେ କାଁ ବୋଲଛୁ କହ। ପଲାଲା କାଁ ଗା? କାଇଁ ନି ଯିବାର, ଇନା ଅଛେ ମଝା। ନାଇଁ ଗୋ, ନାଇଁ ଦିଶଲୁ ଯେ। ଯେ କାଁ ବୋଲଛୁ କହ। ଆଇଲ ତ ବନେ କଲ। ହଁ। ଯେ କାହିଁ ଆଇଥିଲ? ମୁଇଁ କାହିଁ ଆଇଥିନି? ହଏ। ମୁଇଁ ବାବା ନିକେ, ମା ନିକେ, ହଁ। ଭଗବାନ ନିକେ ମୋର ଦୁଃଖ ସୁଖ ସବୁ ଜଣେଇ ଆଇଥିଲି। ଦେଲେ। ଆର୍ ଆଖି ବି ନାଇଁ ଦେଖିଲେ। ଯେନ୍ତା ହଉ ଜାଣା ହଉ କରିଦେବ, ହେତି ଲାଗି ନାଇଁ ଶୁନଲେ ନି। ଯେ ତୁଇ କାଁ ବୋଲଛୁ ହେଟା କହ ମତେ। ଆଁ? କାଁ ବୋଲଛୁ? ଯେ ତୁମର ସେଟା ଟିକେ କହବାର। ସେଟା ବେଲେ? ତୁମର ନାଁ ଗାଁ ଟିକେ ଗୋ। ଇ ମା, ମୁଇଁ କାଇଁ ଯାସି ରେ ମା। କିଛି ନାଇଁ। ଦେଖୁଛୁ କାଁ? ଇଏ ମା, ଦେଖୁଛୁ ଗୋ ନନା ଗୁହାଲ ମା କେନ୍ତା ହଉଛେ, ଝୁମରୁଛ? ନି ଝୁମର ଗୋ ରାତେ ଲାଗି। ଖାଲି ଟିକେ ନ। ଯେ ଆଗେ ମାମୁଁ, ମୋର ନାଁ ଗାଁ କହିଲେ, ହଁ। ପାଞ୍ଚ କାଁ ରୁକି ଦେବ? ହଏ ଗୋ। ନା ଗୋ, ସତେ ରୁକି ଦେବ? ହଏ ଗୋ। ତତେ ମତେ ମାଇନ୍ ଲାଗ୍ସି ଜାଣସୁ ତ। ଯେ ଆ ଦେଖ, ତମର ନାଁ ହଉଛେ ଦୁତି, ହଁ। ଆର୍ ମୋର ଘର ହଉଛେ ଗୋପାପୁର। ତୁମର ନାଁ ଦୁତି? ଆର୍ ଘର ହଉଛେ ଗୋପାପୁର। ଗୋପାପୁର। କହିଦେବୁ ଟିକେ ରୁକି ଦେବା, ବନେ ବାନେ କରି ମୋର ଛୁଆ ପିଲା ନାଁରେ। ଆଁ? ଇଆଡ଼େ ଆସ। କେନ୍ ଆଡ଼େ? ଯେ କାଁ ହେଲା ଯେ କହ? ମୁଇଁ ହେନ୍ତା ଟୋଟାଲି ନାଇଁ ବୁଝା ଗୋ। ତୁଇ ଅଣଙ୍ଗ ଥ ତ ପଛେ, ଆର୍ ଖୁତେଇ ହେସୁ ଗଛେ ଗାଁ ବସି। ହେନ୍ତା ନାଇଁ ସେ ରେ ମା। ଆଁ? ମୁଇଁ ଏନ୍ତା କରସି ଆର୍ ଏନ୍ତା। ଓହୋ, ତୁଇ ନୋ ପଢ଼ା ବାଲା। ନାଇଁ ସେ। ଯେ ମାମୁଁ ଗୋ, ଆଗୋ ଫୁଲ ବଗିଚାର ମଲି ମାଲତୀ ମା। ଏ ମୁଇଁ ତ ଫୁଲ ବଗିଚାର ମଲି ମାଲତୀ। ମୋର୍ ନା ଦୂତୀ ଗୋ ମାମୁଁ, ମୁଇଁ ସେ ଦୂତୀ। ଜଣା ପଡୁଛେ, ନେଇ ଯା ଭୂତି ଗୋ ଦୂତୀ, ନେଇ ଯା ତୁଇ ଭୂତି। ମତେ ଭୂତି ଦଉଛେ କାଳ ମୁହେଁ ହାତ ତୁ। ମୋର କେତେ କେତେ ଧନ ସମ୍ପତ୍ତି ଅଛି ତୁଇ ଜାନିଛୁ? ଆଦେ ଆମର ବାଦଲର ବାପାକେ ପଚରାବୁ, ତାର ପରେ ଜାନବୁ। ଯେ ମାମୁଁ ଗୋ, ସତେ ପାଞ୍ଚ ଗାଁ ରୁକିଦେବ ତ? କେ ଜାନେ ରୁକିଦେବ କି ନାଇଁ ଯେ? କେନ୍ଟାକେ ଧରବୁ, ବଡ଼ଟା କି ସାନଟାକେ? ନି, ତୋର ଇଚ୍ଛା ଯେନ୍ଟା ଲାଗୁଛେ ହେଟା ଧର, ଯେନ୍ଟାକେ ସମ୍ଭଲେଇ ପାରବୁ। ଯେ ତୁଇ ଖାନା ପିନା କରୁଛୁ କି ନାଇଁ ଗୋ, ଡାଙ୍ଗ ହେଇଯାଉଛୁ ଯେ? ମୁଇଁ? ହଇ। ଆଁ? କିଏ ନେ ମତେ କିଏ ଦେବାରେ? କାର ମୁହାଁ କିହେ ନାଇଁ ନ ବଚେ, ଯେନ୍ ଛକେ ହେଲେ ପଲେଇ ଯିବୁ, ଯଦି କାର କାର ଘରକେ ଯିବୁ ମାଗଲେ ନାଇଁ ଦେଲେ, ଯେନ୍ ଛକେ ହେଲେ ଗାମଛା ପକେଇ ଦିବୁ ଆର୍ ବଇଥିବୁ ଟୁକା ହେଇ, କେତେ ଖାଇବୁ ଯେ ଦେଖବୁ। କିଏ? ମାମୁଁ, ନାହେଲେ ତମେ ଆଜ୍ ଛକେ ଗଲେ ବେଲେ ତ ଇ ଏରିଆଟା ରଙ୍ଗେଇ ଦେବେ। ତୁଇ ଖାଲି ଦେବୁ ଭଳିଆ ଲାଗୁଛି। ମାମୁଁ ଗୋ, ମୁଇଁ ତ ଫୁଲ ବଗିଚାର ମଲି ମାଲତୀ ମା। ମୁଇଁ ତ ଫୁଲ ବଗିଚାର ମଲି ମାଲତୀ, ମୁଇଁ ସେ ଦୂତୀ ଗୋ ମାମୁଁ, ମୋର୍ ନା ଦୂତୀ। ଆର୍ ଛନ୍ଦ କପଟ ନାଇଁ ଦିଏଁ କରସି ଲାଡ଼ ଗେଲ, ଛୋଟ ଦିନୁ ପରା ବୁଲା, ଇଟା ମୋର୍ କବାର ମା, ଇଟା ମୋର୍ କବାର। ନା ରେ ବାବୁ, ପଲଉଛୁ? ଏ ବାବୁ, ଖସ୍, ଖସ୍ ପଲାସି। ହଏ ଗୋ, ହାଁ, ଆର୍ ମାଗିଥିବୁ ତ 5 ଟଙ୍କା, 10 ଟଙ୍କା। ମାମୁଁ ଗୋ, ସତେ ପାଞ୍ଚ ଗାଁ ରୁକି ଦେବ ତ? ମୁଇଁ ସେ ଦୂତୀ ଗୋ ମାମୁଁ, ମୋର୍ ନା ଦୂତୀ। ମୁଇଁ ତ ଫୁଲ ବଗିଚାର ମଲି ମାଲତୀ। ମୁଇଁ ତ ଫୁଲ ବଗିଚାର ମଲି ମାଲତୀ, ମୋର୍ ନା ଦୂତୀ ଗୋ ମାମୁଁ, ମୁଇଁ ସେ ଦୂତୀ। ହେତେବେ ଯାଏ ଦାନ୍ତ ମୁଠ୍ ଚାବିକିରି ଥିସି, ଆର୍ ମୋର୍ ଠାନ୍ ଗେଲେ ହାଫ୍ସି, କେଚଡ଼େ ହେଇ ମରସି। ଦେଖୁଛେ ରେ ଆଉ ତୋର୍ ଭେନେଇକେ, ଆଁ? ନିଜର୍ ଭାବୁଛେ। ହଏ, ଲୁକ୍ ସତେ ବେଲେ ଦୂତୀ ଢୁଲିଆ ସେଟିଂ ହେଇଦେଲେ କେତେବେଲେ ବୋଲବେ। ମାମୁଁ ଗୋ, ସତେ ପାଞ୍ଚ ଗାଁ ରୁକି ଦେବ ତ? ଆଗ ତ୍ରିୟ ରେଖା ନାମ ଥିଲା, ଗୋଲ କରିଥିଲି ପରା ମୁଇଁ, ଗୋଲ କରିଥିଲି ପରା। ଏ ତ୍ରିୟ ରେଖା ନାମ ଥିଲା ଗୋ, ଗୋଲ କରିଥିଲି ପରା ମୁଇଁ, ଗୋଲ କରିଥିଲି ପରା। ନିଦା ବିଷ୍ଣୁ ସାପେ ହେଲି ଦୂତୀ, ନିଦା ବିଷ୍ଣୁ ସାପେ ହେଲି ଦୂତୀ। ମୁଇଁ ସେ ଦୂତୀ ଗୋ ମାମୁଁ, ମୋର୍ ନା ଦୂତୀ। ଟଣ୍ଟି ଟୁଣ୍ଟା ନାଇଁ ସୁଖାବୁ। କାଥି ଲାଗି କହୁଛେ ଜାନିଛୁ? ଆଗ ଦ୍ୱାପରେ ଜନ୍ମିଲି ଦୂତୀ, ରାଧା କୃଷ୍ଣ ସେବାରେ ମୁକ୍ତି ମୋର, ରାଧା କୃଷ୍ଣ ସେବାରେ ମୁକ୍ତି। ଦ୍ୱାପରେ ଜନ୍ମିଲି ଦୂତୀ ଗୋ, ରାଧା କୃଷ୍ଣ, ଆଗା ଉଲିକି ଠିଆ। ଇଏ ବୁଆ ହେତାସ ମତେ। କାଇଁ ଠଟାମି ବୋଲ, ମୁଇଁ ଜାନୁଛେଁ। ଆଇଛ। ବିଷ୍ଣୁର କେନ୍ ସେବକରେ ତମେ ଦୂତୀ ହେଲ, ହେଟା କହ। ଠିକ୍ ଅଛେ, ମନ ଧ୍ୟାନ ଦେଇକରି ଶୁଣୁଥ। ଯେ ମାମୁଁ ଗୋ, ସତେ ପାଞ୍ଚ ଗାଁ ରୁକି ଦେବ ତ? ସତେ ରୁକି ଦେବ? ଆଇଥିଲେ ଆଜ୍ଞା। ହଏ, ହଏ। ହେତି ଲାଗି ସେ ଆଜ୍ଞାକୁ ଆମର ଦକ୍ଷିଣକାଳୀ ଗ୍ରାମ ଦେବାଦେବୀ, ସର୍ବ ଦେବାଦେବୀ ଛତ୍ର ଘୋଡ଼େଇ ରଖିଦେବ ଦେଖ। ହରି ବୋଲ। ଆହୁରି ବାରେ। ହରି ବୋଲ। ଆଗ ଦ୍ୱାପରେ ଜନ୍ମିଲି ଦୂତୀ, ରାଧା କୃଷ୍ଣ ସେବାରେ ମୁକ୍ତି ମୋର, ରାଧା କୃଷ୍ଣ ସେବାରେ ମୁକ୍ତି। ହେ ମୁଇଁ କାମ ଜାନି ନେସି ଭୂତି, ହେ ମୁଇଁ କାମ ଜାନି ନେସି ଭୂତି। ଏ ଦେ ତୁଇ ଭୂତି ବୋଲୁଥିଲୁ କାଁଜେ? କାମ କରସି ନି ଜାନି? ମୋର୍ କାମ ହଉଛେ ମାମୁଁ, ମୁଇଁ ଟିକେ ଭିଡ଼ କାମ ମାନେ କରି ନାଇଁ ପାରେ। ହଁ। ବଏଲେ ମୁଇଁ ଯେନ୍ତା ବି ତ ମୁଇଁ ହଉଛେଁ ଛୁଆ ପିଲାର ମା, ଫୁଲସଦିଆ କାମ ଟିକେ କରସି। ଫୁଲସଦିଆ। ବଏଲେ ଲନ୍ଦର ଫନ୍ଦର। ଲନ୍ଦର ଫନ୍ଦର। ଲନ୍ଦର ଫନ୍ଦର ବଏଲେ କାଣା ବଲ? କାଣା? ତୋର ବୁଆର ଥୁତନା। କାଲ ମୁଇଁ ନାତି ନାତେନ୍ ଦେଖମା, ଲନ୍ଦର ଫନ୍ଦର ବଏଲେ କାଣା ନାଇଁ ଜାନବାର ଆଗ କକା। ଦେଖ, ମତେ କହେସୁ, ଲନ୍ଦର ଫନ୍ଦର ବଏଲେ, ହଁ। ତୁଇ ଜାନିଛୁ, ଆମର ମୁନୁଷଟା ହଉଛେ ଘୁଡ଼ା ମଦୁଆ। ହଏ। ଦିନେ ଯଦି କାର କାନେ ମେସି ଗୁଲିକିରି ମଦ ପାନ ଟିକେ ପିଇ ଦେଲା, ହଁ। ହେ 3 ଦିନ ତ ଘରର ମୁହଁ ନାଇଁ ଦେଖେ ହେ ମୁନୁଷ, ଜାନିଛୁ? ଆ ଦେଖ ତ, ହଁ। ହେ ମୁନୁଷ ମଦୁଆ ହେଲା ବଲି କରି, ହଁ। ଇ ଯେନ୍ ଛୁଆ ପିଲା ଦୁଇଟା ଅଛନ୍ ଭୁକେ ମାରମି କେଁ ଦେଖ। ନାଇଁ, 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 ନାଇଁ। ଆଁ? ନାଇଁ। ଯେ ମୁଇଁ କାଁ କରସି ଜାନଛୁ? କାଁ କରସୁ ରେ? କାଁ ହେଲା? ମୋର୍ କର୍ମେ ଥିଲା ହେନ୍ତା ମୁନୁଷଟେ ପାଇନି। ହଁ। ଯେ ମୁଇଁ ଦୁଃଖ ମନା ନାଇଁ ହୁଏ ମାମୁଁ। ହେ ମୋର୍ ମୁନୁଷ 3 ବରଷ ତ ଘରେ ନାଇଁ ଥିଲେ ବି ଘର ଚଲେଇ ନେସି ମୁଇଁ, ହେନ୍ତା ମାଇଛି। ବିଶ୍ୱାସ କର, ତୋର ମୁଡ୍ ଖାବସି। ଏ! ଆଇଁ, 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 ଆଇଁ। କାଁ କରି ଅବିଶ୍ୱାସ କରବୁ ନା ରେ ଆଉ? ବଏଲେ ତୁଇ ନାଇଁ ବୁଝି ପାରଲୁ? ହଁ। ଆଁ? ତୁଇ ନାଇଁ ବୁଝି ପାରବାର ତାଲ। ନାଇଁ। ଆମର ଇନେ ଯେତେ ମାଇକିନା ଦେଖୁଛୁ, ପଚରେଇ ଦେଖ, ମତେ ନାଇଁ ବୁଝିଲେ କୌଣସି କାମ କରନ୍ ନାଇଁ। କାଣା? ମତେ ପଚରାବେ ଆର୍ ଯାହିଁ ଯିବେ ଯିବେ। ତତେ ପଚରେ କରି? ପଚରା ନାଇଁ ଯେ, ପଚରା ଆଗ ନା, ହଁ କି ନି? ହେଲା, ହଁ ଦେଖ। ଆଗୋ, ଆଗୋ, ସତେ କାଁ ଗୋ? ହେଲା, ହେଲା। ବଏଲେ ତୁଇ ତଥାପି ବି ନାଇଁ ବୁଝିଲୁ ତାଲ। ଆମର ମାଇକିନା ମାନକର ସର୍ଦାର ଅଛେଁ ମୁଇଁ। ମେଛା କାଇସେ ସେ? ହାଇ, କାଲ ମୁଇଁ ଆଥ ତ। ସର୍ଦାର ପରେ ମେଛା କାଇସେ? ହଏ ଗୋ, ମୁଇଁ କାଁ ଏରା ସର୍ଦାର ଯେ ମୋର ମେଛା ଥିତା କାଁ ଗୋ ନନା, ଇନୁନା ବସି ମାମୁଁ। ଆଁ? ଆଗେ, ମୁଇଁ ତ ଲେଡିଜ ସର୍ଦାର, ଲେଡିଜ ସର୍ଦାର ମାମୁଁ ଗା। ମାମୁଁ ଗୋ, ଆଗ ଦ୍ୱାପରେ ଜନ୍ମିଲି ଦୂତୀ, ରାଧା କୃଷ୍ଣ ସେବାରେ ମୁକ୍ତି ମୋର, ରାଧା କୃଷ୍ଣ ସେବାରେ ମୁକ୍ତି। ଏ ପଦ ଜୁଡ଼ିଲେ କୁନା ବଗର୍ତ୍ତି, ଏ ପଦ ଜୁଡ଼ିଲେ କୁନା ବଗର୍ତ୍ତି। ମୁଇଁ ସେ ଦୂତୀ ଗୋ ମାମୁଁ, ମୋର ନା ଦୂତୀ। ମୁଇଁ ତ ଫୁଲ ବଗିଚାର ମଲି ମାଲତୀ ମା, ମୁଇଁ ତ ଫୁଲ ବଗିଚାର ମଲି ମାଲତୀ, ମୋର ନା ଦୂତୀ ଗୋ ମାମୁଁ, ମୁଇଁ ସେ ଦୂତୀ। ଏ ମା, ତୁଇ ବନେ କରି ଦୁଇ ଢୁକା ମାର୍ ଦେଇଥା। କେତେ ଟାଇମ୍ ହେବା, କେତେ ଟାଇମ୍ ନାଇଁ, ତୁଇ କାଁ ଜାନିଛୁ ଗୋ? ଆଗୋ ମାମୁଁ। ଓଏ! ହେଲା, ସଇଲା ତୋରଟା। ଯେ ମୋର୍ ନା କାଁ ହେଲା କି ନାଇଁ? ନୋ। ତଥାପି ବି ତୋର ମନକୁ ପାଇଲା ନାଇଁ? ନାଇଁ। କାଲ ମୁହାଁ ଆଥ ତ, ଏତେ ତ ଲୁକ ବାକ ଚିହ୍ନିଛନ୍, ଜାନିଛନ୍। ହଁ। ଇ କାଲ ମୁହାଁ ନାଇଁ ଜାନଛେ, ଦେଖ ଗୋ ଦାଦା, ମତେ କହେସୁ ଫେର୍ ତୁଇ। ଆଚ୍ଛା, ହଁ, ଚିହ୍ନିଛ କି? ପଚରା ଚିହ୍ନିଛନ୍ କି ନି ଯେ? ବଏଲେ ଯଦି ନାଇଁ ଚିହ୍ନି ମାମୁଁ, ହଁ। ହିସ୍ ଟିକେ ବତେଇ ଦେଲେ ଜାନିଯିବେ, ହଏ ରେ, ଇଟା ସେ ଦୂତୀ ରେ ବଲବେ। ମାମୁଁ ଗୋ, ଆଗୋ କିଏ ନାଇଁ ଜାନି ମୁଇଁ ଦୂତୀ ସଜନୀ ଗୋ, ଏ ମୁଇଁ ତ ଗୋ ମାମୁଁ ଦୁଇଟାର ମା। କେଭୁ, କେଭୁ ହେଲାନ ଇଟା। ତୋର ବୁଆର ଥୁତନା କେଭୁ, କେଭୁ, କେତେ ବରଷ ହେଲାନ ଖଟି ଗୁନୁ ନାଇଁ ଜାନବାର? ହାଁ? 17 ବରଷ ହେଲାନ, 8 ବରଷ ପରେ ଯେ ଇଟା ଦୁଇଟା ଛୁଆ ହେଇଛନ୍। ଭାବୁଛେ, ମା ଗୋ, ଇ ବିଚରାକେ ଦେଖାର ମତେ ଦେଖା ଗୋ ଆଉ। ମାମୁଁ ଗୋ, ଆଗୋ କିଏ ନାଇଁ ଜାନି ମୁଇଁ ଦୂତୀ ସଜନୀ ଗୋ, ଏ ମୁଇଁ ତ ଗୋ ମାମୁଁ ଦୁଇଟାର ମା। ଆର୍ ଶୁନବା ବଏଲେ ଶୁନ ଗୋ ସୁନା, କହୁଛେ ମୋର୍ ନା। ହେତି ଲାଗି ତ ହସୁଛନ୍, ମୁଇଁ କେନ୍ତାରେ ହସୁଛନ୍ ବୋଲୁଥା ଗୋ ମା। ଇ, ମାମୁଁ, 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 ମାମୁଁ। ପଜାଡ଼ି ଦେଲେ ମା ବି କାନ୍ଦିଛେ ଗୋ ଇ। ଆଦେ ପଚରା, ତୁଇ ପଜାଡ଼ ଦେଖବୁ, ସବେ ମା ବୋଲବେ କି ନି ଯେ। ମାମୁଁ ଗୋ, ଆଗୋ କିଏ ନାଇଁ ଜାନି ମୁଇଁ ଦୂତୀ ସଜନୀ ଗୋ, ମୁଇଁ ତ ଗୋ ମାମୁଁ ଦୁଇଟାର ମା। ଆର୍ କିଏ ନାଇଁ ଜାନି ମୁଇଁ ଦୂତୀ ସଜନୀ ଗୋ, ମୁଇଁ ତ ଗୋ ମାମୁଁ ଦୁଇଟାର ମା। ଏ ଶୁନବା ବେଲେ ଶୁନ ଗୋ ସୁନା, କହୁଛେ ମୋର୍ ନା। ଶୁନବା ବେଲେ ଶୁନ ଗୋ ସୁନା, କହୁଛେ ମୋର୍ ନା। ମାମୁଁ, ଓଏ! ଗୁଟେ ଯୁଡ଼େ କିଏ କାହାକେ ପଚରଉଛେ? ହଁ। ମୋର୍ ଚାରି ଯୁଗର୍ ନାଁ କହି ଦଉଛେଁ, ମନ୍ ଧ୍ୟାନ ଦେଇକରି ଶୁନୁଥିବ। ହେଲା, ପାଞ୍ଚ କାନ ରୁକବ ତ ରୁକବ, ନା ହେଲେ କୁଟମି ନ କାଲ ମୁଇଁ ହାତ ତୋକେ। ମତେ କୁଟଲେ ଫେର୍। ମୁଇଁ ଛାଡ଼େ ନାଇଁ ଯେ ମାମୁଁ ଗୋ, ଏ। ଆଗୋ। ଆଁ? ତୁମେ ପରେ ସେଟା ହେଇଥିଲ ଗୋ। କାଣା ହେଇଥିନି? ସେ ଭିଲିଆନ ହେଇଥିଲ। ଏ କାଲମୁଆଁ, ଇ ଟେକର ଗୁଡ଼ାକେ ଠିକ ହିସାବରେ ଅନୁମାନ କରିଥିବୁ। ହେନ୍ତା ନାଇଁ ମାମୁ ଗୋ। ଭିଲିଆନ ହେଇଥିଲ ପରେ ତୁମେ? ହଏ। ଭିଲିଆନ ହେଇଥିଲ ପରେ? ଆଗୋ କେନେ ଜାନି ମୁଇଁ ଦୂତୀ ସଜନୀ ଗୋ, ମୁଇଁ ତ ଗୋ ମାମୁ ଦୁଇଟାର ମା। ଆର୍ କେନେ ଜାନି ମୁଇଁ ଦୂତୀ ସଜନୀ ଗୋ, ମୁଇଁ ତ ଗୋ ମାମୁ ଦୁଇଟାର ମା। ଏ ଶୁନବା ବେଲେ ଶୁନ ଗୋ ସୁନା, କହୁଛେଁ ମୋର୍ ନା। ଏ ଶୁନବା ବେଲେ ଶୁନ ଗୋ ସୁନା, କହୁଛେଁ ମୋର୍ ନା। ମାମୁ ଗୋ, ଆଗୋ ଶୁଣ ସଧୀରେ, ସତ୍ୟ ଯୁଗରେ ନାମ ମୋର ହେଲା ଇନ୍ଦୁ। ଆର୍ ଯୁଗ ତ୍ରେତୟା ସୁବର୍ଣ୍ଣ ସୀତା ଗୋ, ଶ୍ରୀରାମଙ୍କ ଆଶୀର୍ବାଦ। ଆର୍ ଶୁଣ ସଧୀରେ, ସତ୍ୟ ଯୁଗରେ ନାମ ମୋର ହେଲା ଇନ୍ଦୁ। ଆର୍ ଯୁଗ ତ୍ରେତୟା ସୁବର୍ଣ୍ଣ ସୀତା ଗୋ, ଶ୍ରୀରାମଙ୍କ ଆଶୀର୍ବାଦ। ମୁଇଁ ତ କହିଦେଲି ସାଏଁ ସାଏଁ, ମୁଇଁ ତ କହିଦେଲି ସାଏଁ ସାଏଁ। ଶୁନବା ବେଲେ ଶୁନ ଗୋ ସୁନା, କହୁଛେଁ ମୋର୍ ନା। ଶୁନବା ବେଲେ ଶୁନ ଗୋ ସୁନା, କହୁଛେଁ ମୋର୍ ନା। ମାମୁ, ହଁ ଜି। ସତ୍ୟ ଗଲା, ହଁ। ତ୍ରେତୟା ଗଲା, ତାରପରେ କେନ୍ ଯୁଗ ଆଏବା ପିଲା? କେନ୍ ଯୁଗ? ହଏ। ଆର୍ ଇଥିର୍ ଭିତରେ ତ ଆଜ୍ଞା କଥା ପଦେ ପଚରିଥିଲେ ବୁଝି ପାରୁଥିବେ କାଣା କହୁଛେଁ ଯେ। ଓଏ! ଯେ ମାମୁ ଗୋ, ଓଏ। ସତ୍ୟ ଗଲା, ତ୍ରେତୟା ଗଲା, ତାରପରେ କେନ୍ ଯୁଗ ଆଏବା ପିଲା? ତାପରେ? ହଏ। ସତ୍ୟ ଗଲା। ହଏ। ଦୁଇପହର କାଏଁ? ହଏ, ତୋର ବୁଆ ଥୁତନା ପହର। ଦ୍ୱାପର କେନ୍ଟା ଆର୍ ଦୁଇପହର କେନ୍ଟା ନାଇଁ ଜାନବା, ଦେଖୁଛ ଗୋ ଦଦା? କେନ୍ତା କରି ତୁଇ ଘର ସଂସାର ଚଲଉଥିବୁ ବଲସି ମୁଇଁ। ମା, କାଁ କରବୁ? ମୁଇଁ ଚିନ୍ତା କରସି ମାମୁ, ପାଖେ ଆଖେ ଥିଲେ ତୋତେ କେତେ ଟଙ୍କା ଦେତି। ମାମୁ ଗୋ, ଆଗୋ ଦ୍ୱାପର ଯୁଗେ ସମାନ ଭାଗେ ନାମ ମୋର ହେଲା ଦୂତିକା। ଆର୍ କଲି ଯୁଗରେ ଶବର ଘରେ ଗୋ ନାମ ମୋର ହେଲା ଲଲିତା। ଆର୍ ଦ୍ୱାପର ଯୁଗେ ସମାନ ଭାଗେ ନାମ ମୋର ହେଲା ଦୂତିକା। ଆର୍ କଲି ଯୁଗରେ ଶବର ଘରେ ଗୋ ନାମ ମୋର ହେଲା ଲଲିତା। ମୁଇଁ ତ ଚାଲି ଆସେ ଛାଏଁ ଛାଏଁ, ମୁଇଁ ତ ଚାଲି ଆସେ ଛାଏଁ ଛାଏଁ। ଶୁନବା ବେଲେ ଶୁନ ଗୋ ସୁନା, କହୁଛେଁ ମୋର୍ ନା। ଶୁନବା ବେଲେ ଶୁନ ଗୋ ସୁନା, କହୁଛେଁ ମୋର୍ ନା। ଇଏ ମା, ବନେ ଅଛେ ରେ କରୁ। ମାମୁ ଗୋ, ଆଗୋ ଉଗ୍ରସେନ ମୂର୍ଖ ଜ୍ଞାନ ଅନେକ ଶାସ୍ତ୍ରକୁ ପଢ଼ି। ଆର୍ ଦଧିବାମନ ହୃଦୟ ଧ୍ୟାୟିନ ଲେଖିଲେ ପଦକୁ ଯୋଡ଼ି। ଆର୍ ଉଗ୍ରସେନ ମୂର୍ଖ ଜ୍ଞାନ ଅନେକ ଶାସ୍ତ୍ରକୁ ପଢ଼ି। ଆର୍ ଦଧିବାମନ ହୃଦୟ ଧ୍ୟାୟିନ ଲେଖିଲେ ପଦକୁ ଯୋଡ଼ି। ଆମ୍ବ ଗହଣା ତାଙ୍କ ବଲଉଛେ। ଯେ ମାମୁଁ, ମତେ କେନ୍ତା ମୋର ନାଁ ଗାଁ ପଚରାଲ? ହଁ। ତମକୁ ବି କଥାଟେ ପଚରାମି ବୁଝେ ମାମୁଁ ଗା। ମତେ କାଣା ପଚରାବା? ନା ଗୋ, ଡରିଛୁ? ନା। ଏରା ପିଲା ହି କେନ୍ତା ଡରଛେ ଦେଖ ରେ, ଆଉ ତୋର ଭେନେଇ କେ ଦେଖ, ମତେ ଦେଖୁଛୁ କାଣା ଯେ। ଯେ ନା ଗୋ ମାମୁଁ। ମାଞ୍ଜି ଗୋ। ହେନ୍ତା ନାଇଁ। ହଁ। ହେ ଦେଖ ତ କିଏ ଗୁଡ଼ି ଯେ ମତେ ଦୁତି ଦୁତି, ଦୁତି ଦୁତି ବୋଲି ଡାକ ଦେଉଛେ। ହେଟା କିଏ? ହେ ଡାକ ଶୁନଲା ବେଲୁ ମୋର୍ ଛାତି ଲଞ୍ଜ ଲଞ୍ଜ ଥରି ଯାଉଛେ। ଥୁକି ଦେ। ମା ଗୋ, ଥୁକି ଦେଲେ ଡର ଛାଡ଼ସି? ହଁ ଗୋ। ମା ଗୋ, ମରଣ ମହରିଆ ଜାନିଛେ ଗୋ, ଉଷ ଗୋସାନ ନା। ହେଁ? ନା ଗୋ, ଥୁକି ଦେଲା ପଟକୁନା ଛାଡ଼ି ଯାସି ଡର। ପୁରା ପରଛା। ଯେ ନା ଗୋ, ସତେ ନାଇଁ ଜାନି? ନାଇଁ ବନି। ଜାନିଛ ବେଲେ କହିଦେ, ଓଇ ଜିନିଷଟି ଦେମି। ମତେ ଫେର୍ ଜାନିଥିଲେ ତ ମତେ କାଣା ଦେମି ଜାନିଛୁ? କାଣା? କାଣା ପାଇମି, କାଣା ଦେମି, ମୁଇଁ ତ ଥିର୍ ଟିକେ ଉହ୍ଲା ଲଇ ଯାଇ ଚଲୁଛେ ନା ଗୋ। ଯେନ୍ ଆଜ୍ଞା ଡାକିଛନ୍, ହଁ। ଜୁହାର ମୁଡ଼ିଆ କରମି, ହଁ। ଲାଞ୍ଚ ଖୁଚ ଦେମି ଟଙ୍କା 7-8 ହଜାର ପଛେ। ହଁ। ହେ ତାକନେ ପଇସା ତ ଅଭାବ ନାଇଁ ନ ଯେ, ହେଲେ ବି ଦେମି, ରଖିଥ ମତେ ଦେବ 3 ବରଷ ପରେ ବୋଲମି। ହଁ। ଆର୍ ପାଉ ଦୁଇଟା ମଗେଇ ଦେମି, ଢେକଲି ଦେବୁ ରେ ଛତକା ହେଇ ପଡ଼ିଥିବୁ ଗାଁ ମୁଡ଼ର କ୍ୱାର୍ଟର ଥି। ହେଟା ନି ଚଲବାର୍ ନା ରେ ବେଡ଼ି। ନି ଚଲବାର୍ କେନ୍ତା ଟୁଣ୍ ମୁଡ଼ ଗନ୍ଧି ଯାଉଛେ? ଇଟା ଦେଖୁଛୁ? ଏ ମା, ମାମୁଁ ଗୋ, ଏ ମତେ କଲା କାନୁ ଡାକୁଛନ୍ କାଁ? ଏ ମା, ଘର ଲୁକେ ଡଁଡ଼ ଦେଖି ଯାଇଛନ୍ ବୋଲଥିବେ ମୋର୍ ଦଦାକେ। ଲାଙ୍ଗ ହେଇ ପଡ଼ିଛେ। ଆଗ ଡଁଡ଼ ଦେଖି ଆଇଛ କି ଶୁଇ ଆଇଛ? ଉଠ, ଉଠ, ଉଠ। ଏ ମା, ଦେଖିଛୁ? ହେଲେ ଏନ୍ତା ଲୁକ ବି ଭଲ୍ ଲାଗ୍ସି ମାମୁଁ ମତେ। ଏନ୍ତା ଲୁକ ବି ଭଲ୍ ଲାଗ୍ସି। ନାଇଁ ଦେଖିଲେ ନାଇଁ ପଛେ ହେଲେ ଏରିଆ ନାଇଁ ଛାଡ଼ନ୍। ଏରିଆ ଆବରି ଥିବୁ ମାମୁଁ। କାଥି ଲାଗି ଜାନଛୁ? ଏ ଦେ ଲୁକେ ବାକେ ଏରିଆ ଟିକେ ଥିଲା ବୋଲି ଦେଖୁଛୁ କେଡ଼େ କେଡ଼େ ଡ୍ୟାମ୍ ମାନେ, କେତେ କେଡ଼େ ଗାଁ ମାନେ ବାନ୍ଧିକିରି ଲୁକ୍ ପଲେଇ ଗଲେ। ପଲେଇ ଗଲେ। ଏରିଆ ଟିକେ ଥିଲା ବୋଲି ଜାଗା ପାଇଲେ। ପାଇଲେ। ହେତି ଲାଗି ଏରିଆ ନାଇଁ ଛାଡ଼ନ୍। ଆର୍ ସେଟା ଫେର୍ ମିଲଲା ଯେ। ମାମୁଁ ଗୋ, ଏ ମତେ କନା କାନୁ ଡାକୁଛନ୍ କାଁ? ଏ ମତେ ବେନୁ ପାରି ଡାକୁଛନ୍ କାଁ? ଏ ଦୁତି ଦୁତି ବୋଲି ମତେ ବିନୋଦିନୀ। ହଏ ଗୋ ଦୁତି ଦୁତି ବୋଲି ମତେ ବିନୋଦିନୀ ଗା। ହାୟ ରେ ସତେ ମା ନାଇଁ ପାରୁଛେଁ ଗୋ ଜାନି। ତତେ ମତେ କେତେ ଭରସା କରସି ଗୋ। ହେ ମାମୁଁ ଗା, ଏ ମତେ କଲା କାନୁ ଡାକୁଛନ୍ କାଁ? ଏ ମତେ ବେନୁ ପାଣି ଡାକୁଛନ୍ କାଁ? ଏ ମତେ ନୀଲମଣି ଡାକୁଛନ୍ କାଁ? ଏ ଦୁତି ଦୁତି ବୋଲି ମତେ ବିନୋଦିନୀ, ହେ ଗୋ ଦୁତି ଦୁତି ବୋଲି ମତେ ବିନୋଦିନୀ ମା। ହାୟ ରେ ସତେ ମା ନାଇଁ ପାରୁଛେଁ ଗୋ ଜାନି। ହାୟ ରେ ସତେ ମା ନାଇଁ ପାରୁଛେଁ ଗୋ ଜାନି, ଆର୍ ନାଇଁ ପାରୁଛେଁ ଗୋ ଜାନି। ଏ ମାମୁଁ ଗେ, ଏ ଯିମି ଯିମି ବୋଲି ମୋର୍ ମନଟା କହୁଛେ ଯେ ରାନ୍ଧମି କାଲକେ ମଟର। ହେ ଗେ ମାମୁଁ, ରାନ୍ଧମି କାଲକେ ମଟର। ନାଇଁ ବୋଲେ ସତେ ଦୁଃଖ ମନା ହେବେ, କଲା କାନୁ ରଙ୍ଗା ଥର। ହେ ଗେ ମାମୁଁ, କଲା କାନୁ ରଙ୍ଗା ଥର। ଏ କଥା ଶୁନା ହେମି ଆଜି ଜାନି ଜାନି, ହେ ଗୋ କଥା ଶୁନା ହେମି ଇଟା ଜାନି ଜାନି ମା। ହାୟ ରେ ସତେ ମା ନାଇଁ ପାରୁଛେଁ ଗୋ ଜାନି। ହାୟ ରେ ସତେ ମା ନାଇଁ ପାରୁଛେଁ ଗୋ ଜାନି, ଆର୍ ନାଇଁ ପାରୁଛେଁ ଗୋ ଜାନି। ଏ ମା, ତୁଇ ହେନ୍ତା ନାଇଁ ହେବୁ ରେ କାଲ୍ ମୁଇଁ ଆଥ ତ। ମତେ ପୁଣି? ହଏ, ତତେ କାଁ ବୋଲବେ ଜାନଛୁ? ହଁ। ହେ ବେଡ଼ାଟେ କାଁ ସେ ହେନ୍ତା ହଉଛେ ବୋଲବେ? ବେଡ଼ା। ଯେ ମାମୁଁ। ବେଡ଼ାର କବାର ଦେଖୁଛି ଫେର୍ କାଁ? ହଏ ଗୋ, ଦେଖୁଛେଁ ବୁଆ, ତୁଇ କେତେ ଥର ଜୀବନ ବଞ୍ଚାଲୁ ନ। ଯେ ମାମୁଁ, ଓଏ! ହେ ପିଲା ହେଇଥିବେ କି ଅଲଗା କିଏ କିଏ ହେଇଥିବେ, ଦେଖ ତ, ମତେ ବଡ଼ା ଡର ଲାଗୁଛେ। ଆଜିର ବରାକେ ଦେଖ ତ ଗୋ ମାମୁଁ। ହଁ। ଇ ବାଦଲ ବି ଘେଟ ଘେଟେଇ ଆନୁଛେ, ଡଙ୍ଗର ତଲେ ଅଛୁଁ କାଁ ସେ ଯେ। ହଏ! ସତେ ନାଇଁ ଜାନି? ଅହଁ। ତୁଇ ଜାନି ଜାନି କରି ବି ନାଇଁ ଜାନି ବସୁ ଗୋ। ଆଗୋ, ମୁଇଁ ଜାନିଥିଲେ। ଆଗୋ, ଟିକେ ନ ରିସ୍ମି ହେବୁ ଗୋ। ଆଁ? ହଏ ଗୋ, ତତେ ମତେ ଭଲ୍ ଲାଗ୍ସି ନା ଗୋ। ଆର୍ ସୁଲିଆ ଡଙ୍ଗର ତଲେ ଇ ମାରୁଛେ ବିଜଲି ଗୋ ମୋର୍ ଧନ ମାଲି। ଓଏ! ହେ ମୋର୍ ସୁଲିଆ ଡଙ୍ଗର ତଲେ ଇ ମାରୁଛେ ବିଜଲି ଗୋ ମୋର୍ ସୁନା ଥାଲି। ଦେଖଲୁ ରେ, ଆଉ ତୋର୍ ଭେନେଇକେ ଦେଖ ବୁଆ ଗୋ। ଯେ ମାମୁଁ ଗୋ, ହେ ମତେ କିଏ ଡାକୁଛେ ମା, ଏ ମତେ କିଏ ଡାକୁଛେ ଗୋ, ଆର୍ କିଏ ଡାକୁଛେ ଦୂତୀ ଦୂତୀ ବଲି, ଆର୍ କିଏ ରଡୁଛେ ଦୂତୀ ଦୂତୀ ବଲି। ଇଏ ମା ଗୋ, ମାର୍ ସାଥ୍ ତୁମେ ଅଛ ବଲି ଜୀବନ ବଞ୍ଚୁଛେ ବଲସି। ଯେ ମାମୁଁ ଗୋ, ଆର୍ ଚୁମକୁ ଚୁମା ପରି ବାଜେ ଲୁବେ।